ନମସ୍କାର। ଆଜକେ ଆମେ 7 କ୍ଲାସ୍ର ଗଣିତ ବହିର ପହଲା ପାଠ ପଢ଼ମା, ଯେନ୍ଟା ହଉଛେ ପୂର୍ଣ୍ଣ ସଂଖ୍ୟା। ପୂର୍ଣ୍ଣ ସଂଖ୍ୟା ଆମେ କାହାକେ କହେମା? ବୋଲେ ପୂର୍ଣ୍ଣ ସଂଖ୍ୟା ଆମର୍ ଧନାତ୍ମକ ସଂଖ୍ୟା, ଋଣାତ୍ମକ ସଂଖ୍ୟା, ତାର୍ ସାଙ୍ଗେ ଶୂନକେ ନେଇକରି ଗଠିତ ହେସି। ତାର୍ ମାନେ କି ଆମେ ଯଦି ଇ ସବୁ ସଂଖ୍ୟା ମାନକେ ପୂର୍ଣ୍ଣ ସଂଖ୍ୟା ବି କହିପାରମା। ବେଲେ ଇ ସବୁ ସଂଖ୍ୟା ମାନକେ ଆମେ ପୂର୍ଣ୍ଣ ସଂଖ୍ୟା କହିପାରମା। ଧନାତ୍ମକ ସଂଖ୍ୟା ଆମେ କାହାକେ କହେମା? ଯେନ୍ ସବୁ ଗଣନ ସଂଖ୍ୟା ଅଛନ୍ ୟା ଫେର୍ ଯେନ୍ ସବୁ ସ୍ୱାଭାବିକ ସଂଖ୍ୟା ଅଛନ୍, ସେ ସବୁ ସଂଖ୍ୟା ମାନକେ ଆମେ ଧନାତ୍ମକ ସଂଖ୍ୟା କହିପାରମା। ବେଲେ ଗଣନ ସଂଖ୍ୟା ଆମେ କାହାକେ କହେସୁଁ? ଗଣନ ସଂଖ୍ୟା ଯେନ୍ଟା ଆମେ ଗନି ପାରସୁଁ, ଯେନ୍ତା 1, 2, 3, 4, ଇ ସବୁଟାକେ ଆମେ ଗଣନ ସଂଖ୍ୟା କହିପାରମା। ତାରପରେ ଇ ଧନାତ୍ମକ ସଂଖ୍ୟା ମାନକେ ଆମେ +1, +2, +3, +4, ଇ ପ୍ରକାର ବି ଲେଖି ପାରସୁଁ। ଯୋଗ ଚିହ୍ନ ନାଇଁ ଦେଲେ ବି ଚଲେ। ଲେକିନ୍ ଋଣାତ୍ମକ ସଂଖ୍ୟା ଥି କାଁ ହେସି? ଯେନ୍ ସଂଖ୍ୟା ସାଙ୍ଗେ ବିଯୋଗ ଲାଗିଥିବା, ସେ ସବୁ ସଂଖ୍ୟା ମାନକେ ଆମେ ଋଣାତ୍ମକ ସଂଖ୍ୟା କହିପାରମା। ଯଦି ସଂଖ୍ୟାର ଆଗଦି ବିଯୋଗ ଚିହ୍ନ ନାଇଁ ଲାଗେ, ସେ ସବୁ ସଂଖ୍ୟାକେ ଆମେ ଧନାତ୍ମକ ସଂଖ୍ୟା କହିପାରମା। ତାରପରେ ଶୂନ। ଶୂନ ତ ଆପଣମାନେ ଜାଣିଥିବେ, ଶୂନ ହେଲା ଏନ୍ତେ ଲେଖସୁଁ। ବେଲେ ଆମେ ଧନାତ୍ମକ, ଋଣାତ୍ମକ ଆଉ ଶୂନକେ ନେଇକରି ଆମର୍ ପୂର୍ଣ୍ଣ ସଂଖ୍ୟା ତିଆର ହେସି। ତାରପରେ ଆମେ ସଂଖ୍ୟା ରେଖାକେ ଦେଖିନେମା, ଯେନ୍ଥିକି ଆମର୍ ପୂର୍ଣ୍ଣ ସଂଖ୍ୟା ମାନେ ସବୁ ଥିସନ୍। ତ ଇଟା ଦେଖିପାରୁଥିବେ, ଇଟା ହେଲା ଆମର୍ ସଂଖ୍ୟା ରେଖା, ଯେନ୍ଟା କି ଆମର୍ ପୂର୍ଣ୍ଣ ସଂଖ୍ୟା ମାନକେ ନେଇକରି ତିଆର ହେସି। କାଣା କହେସୁଁ ଇଟାକେ? ସଂଖ୍ୟା ରେଖା। ଯେତେବେଲେ ଆମେ ସଂଖ୍ୟା ରେଖାର ଡାହାଣ ଆଡ଼କେ ଯିମା, ସେତେବେଲେ ଆମେ ସବୁ ଗଣନ ସଂଖ୍ୟା ୟା ଫେର୍ ଧନାତ୍ମକ ସଂଖ୍ୟା ମାନକେ ପାଏମା। ଯେତେବେଲେ ଆମେ ଶୂନରୁ ବାମ ପଟକେ ଯିମା, ସେତେବେଲେ ଆମେ ସବୁ ଋଣାତ୍ମକ ସଂଖ୍ୟା ମାନକେ ପାଏମା। ଆଉ ମଝାତି ଯେନ୍ଟା ଅଛେ ଶୂନ, ଇଟା ହେଲା ଆମର୍ ଶୂନ। ତାର୍ ମାନେ କି ସଂଖ୍ୟା ରେଖାଟା ଆମର୍ ପୂର୍ଣ୍ଣ ସଂଖ୍ୟା ମାନକେ ନେଇକିନା ତିଆର ହେଇଥିସି। ଆର୍ ଯେତେବେଲେ ଆପଣମାନେ ଡାହାଣ ସାଇଡ୍ ଦି ଯିବେ ୟା ଫେର୍ ଆମର୍ ଭୁଜନି ସାଇଡ୍ ଦି ଯିମା, ହେତେବେଲେ ବଢ଼ତେଲ୍ ଯାଏସି। କାଣା ହେସି? ବଢ଼ତେଲ୍ ଯାଏସି। 1ନୁ ଯେନ୍ତେ 2ଟା ବଡ଼୍ ଏ, 3ଟା 1ନୁ ବଡ଼୍ ଏ, 5ଟା 1ନୁ ବଡ଼୍ ଏ, ବେଲେ ଆମେ ଯଦି ଯେତେ ଯିମା, ହେତେ ବଢ଼ତେଲ୍ ଯିମା। ଲେକିନ୍ ଯେତେବେଲେ ଶୂନନୁ ବାମ ସାଇଡ୍ ଦି ଯିମା, ସେତେବେଲେ କାଁ ହେବା? ହେତେ ଆମେ କମତେଲ୍ ଯିମା। ଯେନ୍ତେ ବିଯୋଗ 6, ବିଯୋଗ 6ଟା ଆମର୍ ବିଯୋଗ 1ନୁ ସାନ୍ ଏ। କାଣା? ସାନ୍ ଏ। ବିଯୋଗ 6ଟା ବିଯୋଗ 1ରୁ ସାନ ଅଟେ। ତାର୍ ମାନେ କି ଯେତେବେଲେ ଆମେ ଆମର୍ ଡେବ୍ରି ସାଇଡ୍ ଦି ଯିମା, ସେତେବେଲେ କାଁ ହେବା? କମତେଲ୍ ଯିମା। ଇଟା ହେଲା ଆମର୍ ସଂଖ୍ୟା ରେଖା। ସଂଖ୍ୟା ରେଖା ଥି ଆମେ କାଣା ପାଏମା? ଧନାତ୍ମକ ସଂଖ୍ୟା, ଋଣାତ୍ମକ ସଂଖ୍ୟା ଆଉ ଶୂନ। ଆର୍ ଯେତେବେଲେ ଆମେ ଆମର୍ ଭୁଜନି ସାଇଡ୍ ଦି ଯାଉଛୁଁ, ସେତେବେଲେ ବଢ଼ତେଲ୍ ଯାଉଛୁଁ। ଯେତେବେଲେ ଆମେ ଆମର୍ ଡେବ୍ରି ସାଇଡ୍ ଦି ଯାଉଛୁଁ, ହେତେବେଲେ କମତେଲ୍ ଯାଉଛୁଁ। ତାରପରେ ଦେଖିନଉ ଯେ କେତେଟା ଇନୁ ପ୍ରଶ୍ନ ବି କରି ପକଉଁ ଯେ ଭଲସେ ବୁଝି ପକାମା। ତ ଆମେ ଇନୁ ତିନିଟା ପ୍ରଶ୍ନ ପାଇଲା, ଯେନ୍ଟା କି ଆମର୍ ପୂର୍ଣ୍ଣ ସଂଖ୍ୟାନୁ ଆସିଛେ। ପହଲା ପ୍ରଶ୍ନଟା କାଁ କହିଛେ? +2 ଅପେକ୍ଷା 3 ବଡ଼ ସଂଖ୍ୟାଟି କିଏ? ବୋଲେ +2 ବୋଇଲେ ଇଟା ଆମର୍ ଧନାତ୍ମକ ସଂଖ୍ୟା। ଇତାନୁ 3 ବଡ଼ ସଂଖ୍ୟାଟି କିଏ? ବୋଲେ 3 ଅତକା କିଏ? ବୋଲେ କାଁ କର୍ମା? ଯେତେବେଲେ ଆମକେ ଅତକା ଦରକାର ଅଛେ, ଅଧିକ ଦରକାର ଅଛେ, ତାର ମାନେ କି ବଢ଼େଇ ଦେମା। ବୋଲେ +2 ଥି ଆମେ 3 ବଢ଼େଇ ଦେମା। ବୋଲେ କେତେ ହେବା? 2 ଯୋଗ 3 ସମାନ ଆମର କେତେ? 5। ତାର ମାନେ କି 5 ହଉଛେ ଆମର ବଡ଼ ସଂଖ୍ୟା। କାହାନୁ? 2ନୁ 3 ଅତକା। ତାରପରେ 2 ନମ୍ବର ପ୍ରଶ୍ନ କାଣା କହିଛେ? ବିଯୋଗ 3 ଅପେକ୍ଷା 7 ବଡ଼ ସଂଖ୍ୟାଟି କିଏ? ବୋଲେ ବିଯୋଗ 3ନୁ 7 ଅତକା କିଏ? ବୋଲେ ଇନ ଫେର୍ ଏନ୍ତା କର୍ମା, 7 ବଢ଼େଇ ଦେମା। ବିଯୋଗ 3 ଯୋଗ 7। ବେଲେ ଇନ ସବୁନୁ ମେନ୍ କାମ ହେଲା କାଣା? ଆମର ଇନ ବିଯୋଗ ବି ଦେଇଛେ, ଯୋଗ ବି ଦେଇଛେ। ବେଲେ ଗୁଟେ ଋଣାତ୍ମକ ସଂଖ୍ୟା ଦେଇଛେ, ଗୁଟେ ଧନାତ୍ମକ ସଂଖ୍ୟା ଦେଇଛେ। ବେଲେ ଇନ କେନ୍ତେ ଯୋଗ ହେସି? ଯେତେବେଲେ ଆମର ଋଣାତ୍ମକ ସଂଖ୍ୟା ଆଉ ଧନାତ୍ମକ ସଂଖ୍ୟା ଥିବେ, ସେ ଟାଇମରେ ଆମକେ ବିଯୋଗ କର୍ମା। କାଣା କର୍ମା? ବିଯୋଗ। ସେଟା ବି ଆମର ବଡ଼ ସଂଖ୍ୟାନୁ ସାନଟାକେ। ବେଲେ 7ନୁ ବିଯୋଗ କର୍ମା 3କେ, ବେଲେ କେତେ ଆଏବା? 4। ବିଯୋଗ କରି ସାରଲା ପରେ ବଡ଼ ସଂଖ୍ୟାକେ ଟିକେ ଧ୍ୟାନ ଦେମା। ବଡ଼ ସଂଖ୍ୟା ହେଲା ଆମର୍ 7, ଆର୍ ତାର୍ ଆଗଦି ଯେନ୍ ଚିହ୍ନା ଅଛେ, ସେ ଚିହ୍ନାକେ ଦେଇଦେମା। ବେଲେ ତାର୍ ଆଗଦି ଯୋଗ ଚିହ୍ନା ଥିଲା, ଯୋଗ ଚିହ୍ନା ଦେଇଦେଲା। ୟା ଫିର୍ ଆମେ ଯଦି ଯୋଗ ଚିହ୍ନା ନାଇଁ ଦେଇକରି ଲେଖଲେ ବି ସେଟା ଠିକ୍ ହେ। ତାରପରେ ରହେଲା ଆମର୍ 3 ନମ୍ବର ପ୍ରଶ୍ନ, ଯେନ୍ଟା କହିଛେ, କେଉଁ ସଂଖ୍ୟାଟି ଯୋଗ 4 ଅପେକ୍ଷା 7 କମ୍? ବେଲେ ଯୋଗ 4 ନୁ ଆମେ କାଏଁ କର୍ମା ନା କମେଇ ଦେମା 7। ବେଲେ କମାମା ବେଲେ ବିଯୋଗ କରିଦେମା। ବେଲେ ଇନ କାଏଁ ହେଇଛେ? ଗୁଟେ ଧନାତ୍ମକ ସଂଖ୍ୟା ପାଏଲା, ଗୁଟେ ଋଣାତ୍ମକ ସଂଖ୍ୟା ପାଏଲା। ଯେତେବେଲେ ଇ ଟାଇପ୍‌ର ଥିବା ସଂଖ୍ୟା ବେଲେ ସେ ଜାଗାରେ କାଏଁ କର୍ମା? ଯୋଗ ବିଯୋଗ, ବିଯୋଗ କର୍ମା। ବିଯୋଗ କର୍ମା ବେଲେ ବଡ଼ ସଂଖ୍ୟା ନୁ ସାନ ଲାଗେ, ବେଲେ ବଡ଼ ନୁ ସାନ ଲାଗି ବିଯୋଗ କର୍ମା ବେଲେ ଆମେ କେତେ ପାଏମା? 7 ନୁ 4 ଗଲେ 3। ତାରପରେ ଆମକେ ଧ୍ୟାନ ଦେବାର ଅଛି, ବଡ଼ ସଂଖ୍ୟା କିଏ? ବଡ଼ ସଂଖ୍ୟା ଇନ ଋଣାତ୍ମକ ସଂଖ୍ୟା ହେ, ତାର ଆଗଦି ବିଯୋଗ ଚିହ୍ନା, ବେଲେ ବିଯୋଗ ଚିହ୍ନା ବସେଇ ଦେମା। ବେଲେ ଆମର ଉତ୍ତର ହେଲା ଇନ ବିଯୋଗ 3। ତାରପରେ ଇ ଟାଇପ୍‌ର ଆଉ ଆମେ ଯୋଗ ବିଯୋଗ ଶିଖି ପକଉଁ, ଋଣାତ୍ମକ ସଂଖ୍ୟା ଆଉ ଧନାତ୍ମକ ସଂଖ୍ୟାକେ ନେଇକିନା, ଯେନ୍ତିକି ତମେ ଆଉ ଭଲସେ ବୁଝିପାର। ତ ମୁଇଁ ଇନ ଯୁଡ଼େ ପ୍ରଶ୍ନ ଲେଖି ଦେଇଛେଁ, ଯେନ୍ତିକି ଋଣାତ୍ମକ ସଂଖ୍ୟା ଆଉ ଧନାତ୍ମକ ସଂଖ୍ୟାର ଯୋଗ ବିଯୋଗ କର୍ମା। ଇନ ତ ମେନଲି ଦୁଇ ପ୍ରଶ୍ନଟା ଯୋଗର ହିଁ ଦେଇଛେ, ଲେକିନ୍ କାଣା ହେସି ନା ଯୋଗ ବିଯୋଗ ଥି ଇନ ଚିହ୍ନା ବଦଲସି। ବେଲେ ସେଟା ଜାନବାର ଅଛେ ବେଲେ ଆମକେ ପହଲା କାଁ କରବାର ଅଛେ, ଟିକେ ସୁର୍ ରଖବାର ଅଛେ। ଯେନ୍ତାକି ଋଣାତ୍ମକ ସଂଖ୍ୟାକେ ଆମେ ବିଯୋଗ ନେମା ଆଉ ଧନାତ୍ମକ ସଂଖ୍ୟାକେ ଆମେ ଯୋଗ ହିସାବରେ ନେମା। ତାରପରେ ଆମର ମେନ୍ କାମ ହେଲା ଯେ ଯେତେବେଲେ ଗୁଟେ ଧନାତ୍ମକ ସଂଖ୍ୟା ଥିବା ଆଉ ଧନାତ୍ମକ ସଂଖ୍ୟା ଥିବା, ସେ ଜାଗାତି ଯୋଗ କର୍ମା। ଯେତେବେଲେ ଋଣାତ୍ମକ ସଂଖ୍ୟା ଆଉ ଋଣାତ୍ମକ ସଂଖ୍ୟା ଥିବା, ସେ ଜାଗାତି ବି ଆମେ ଯୋଗ କର୍ମା। ଧନାତ୍ମକ ସଂଖ୍ୟା ଆଉ ଋଣାତ୍ମକ ସଂଖ୍ୟା ଥିବା, ହେ ଜାଗାତି ବିଯୋଗ। ଋଣାତ୍ମକ ଆଉ ଧନାତ୍ମକ ସଂଖ୍ୟା ଥିବା, ହେ ଜାଗାତି ବି ବିଯୋଗ କର୍ମା। ଯେତେବେଲେ ଇ ସବୁ କରି ସାର୍ମା, ଆମକେ ଟିକେ ଧ୍ୟାନ ଦେବାର ଅଛି କାଣା ଯେ କି ଇ ଦୁହି ଭିତରୁ ଯେନ୍ତାକି ଇନ ଅଛେ ଧନାତ୍ମକ ସଂଖ୍ୟା, ଧନାତ୍ମକ ସଂଖ୍ୟା, ଋଣାତ୍ମକ ସଂଖ୍ୟା, ଋଣାତ୍ମକ ସଂଖ୍ୟା, ଧନାତ୍ମକ ଆଉ ଋଣାତ୍ମକ ସଂଖ୍ୟା। ବେଲେ ଯେତେବେଲେ ଇ ଦୁହି ଭିତରୁ ଧନାତ୍ମକ ସଂଖ୍ୟା ଯଦି ବଡ଼ ଅଛେ ବେଲେ ଧନାତ୍ମକ ସଂଖ୍ୟାର ଚିହ୍ନା ଦେମା, ଋଣାତ୍ମକ ସଂଖ୍ୟା ଯଦି ବଡ଼ ଅଛେ ବେଲେ ଋଣାତ୍ମକ ସଂଖ୍ୟାର ଚିହ୍ନା ଦେମା। ଇ ସବୁ କରି ସାରଲେ ଇଟା ଟିକେ ମନେ କରି ଲାଗ୍‌ବା। ବଡ଼ ସଂଖ୍ୟାର ଯଦି ଆମେ ବଡ଼ ସଂଖ୍ୟାର ଆଗରେ ଯେଉଁ ଚିହ୍ନ ଅଛି ତାହା ଦେବା। ତ ଇନ ପହଲା ପ୍ରଶ୍ନଟା କାଁ କହିଛେ? ଯୋଗ 5 ଓ ଯୋଗ 8ର ଯୋଗଫଳ। ଯୋଗଫଳ ବେଲେ ଯୋଗ ଚିହ୍ନ ଦେଇଦେଲା, ଏଟା ହେଲା ଯୋଗ 8। ବେଲେ ଯୋଗ 8କେ ଆମେ ସୋଝ 8 ଲେଖଲେ ବି ଚଲବା, କିଛି ଫରକ ନାଇଁ ପଡ଼େ। ବେଲେ ଯୋଗ 5 ଯୋଗ 8 ବେଲେ ଏଟା ଆମେ ଯୋଗ ହିଁ କର୍ମା, ଯୋଗ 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 ହେବା, ବେଲେ 8 5 13। ଆଉ କାଣା କହିଥିଲି? ବଡ଼ ସଂଖ୍ୟାର ଆଗଦି ଯେନ୍ ଚିହ୍ନା ସେଟା ଦେମା। ବେଲେ ବଡ଼ ସଂଖ୍ୟାର ଆଗଦି ନ ବଡ଼ ସଂଖ୍ୟା 8, 8ର ଆଗଦି ଯୋଗ ଚିହ୍ନା, ଯୋଗ ଚିହ୍ନା ଦେଲେ ଯେନ୍ଟା, ନାଇଁ ଦେଇକିରି ଉତ୍ତର ଲେଖଲେ ବି ସେଇଟା, ଏଟା ପାସ୍ ଧରାଯିବା। ହେନ୍ତେ 2 ନମ୍ବର ପ୍ରଶ୍ନଟା ହେଲା ଆମର ବିଯୋଗ 3 ଓ ଯୋଗ 8ର ଯୋଗଫଳ। ବେଲେ ନ ଯୋଗ 8, ବେଲେ ଯୋଗ 8କେ ଆମେ ସୋଝ 8 ଲେଖଲେ ବି ଚଲବା କହିଲି। ବେଲେ କେତେ ହେବା? ବିଯୋଗ ଆଉ ଯୋଗ ଚିହ୍ନା ଦୁଇଟା ଅଛି, ବେଲେ ବିଯୋଗ ଆଉ ଯୋଗ ଚିହ୍ନା ଥିଲେ ବିଯୋଗ କର୍ମା। ବେଲେ ବିଯୋଗ କର୍ମା ବେଲେ ବଡ଼ ସଂଖ୍ୟାନୁ ସାନଟାକେ, 8 ବିଯୋଗ 3 ସମାନ କେତେ? 5। ତାରପରେ କାଣା ଦେଖବାର ଅଛି? ବଡ଼ ସଂଖ୍ୟାର ଆଗଦି ଯେନ୍ ଚିହ୍ନା, ବେଲେ ବଡ଼ ସଂଖ୍ୟାର ଆଗଦି ଯୋଗ ଚିହ୍ନା, ବେଲେ ଯୋଗ ଚିହ୍ନା ଦେମା, ନାଇଁ ଦେଲେ ବି ଚଲବା। ଇନ ଆଉ ତିନିଟା ପ୍ରଶ୍ନ ଲେଖିଛେଁ, ଯେନ୍ଟା କି ଯୋଗ 8ରୁ ଯୋଗ 3କୁ ବିଯୋଗ କର। ବେଲେ ଯୋଗ 8ନୁ ଆମେ କାଁ କର୍ମା? ଯୋଗ 3କେ ବିଯୋଗ କର୍ମା। ବେଲେ ଯୋଗ 3କେ ଆମେ ବିଯୋଗ କର୍ମା। ଇନ ମୁଇଁ ବନ୍ଧନୀ କାଁଜେ ଦେଲି? ବନ୍ଧନୀ ଇଥିଲାଗି ଦେଲି ଯେ ଯୁଡ଼େ ଚିହ୍ନା ପାଖେ ରହି ନାଇଁ ପାରୁ, ଯେନ୍ତେ ବିଯୋଗ ଅଛେ ଆଉ ଯୋଗ ଅଛେ। ବେଲେ ବନ୍ଧନୀ ଦେଲା ବେଲେ ଯେତେବେଲେ ଟିକେ ଉଠାବାର ଅଛେ, ବେଲେ ଇ ଚିହ୍ନା ସାଙ୍ଗେ ଗୁଣନ ହେବା। ଗୁଣନ ହେବା ବେଲେ କାଁ ହେସି? ବେଲେ ଆମେ ଇନ ଟିକେ ଧ୍ୟାନ ଦେବାର ଅଛେ, ହେତେ କଡ଼ା ନାଇଁନ। ଆମେ ବିଯୋଗ ଯୋଗ ଥିଲେ କାଁ କରସୁଁ? ବିଯୋଗ ଯୋଗ ଥିଲେ ବିଯୋଗ କରସୁଁ। ଲେକିନ୍ ଇନ କାଁ ହେବା? ଚିହ୍ନା ପାଖେ ପାଖେ ଅଛେ କହିକିରି ଆମେ ଖାଲି ବିଯୋଗ ଚିହ୍ନା ବସେଇ ଦେମା। ବେଲେ ପହଲା ଆମେ ବିଯୋଗ ଚିହ୍ନାକେ ବସେଇ ଦଉ। ଯୋଗ 8 ବିଯୋଗ ଯୋଗ ବିଯୋଗ ଚିହ୍ନ ହେବା। ବସେଇଦେଲା। ଏଛେନ୍ କାଣା ହେଲା? ଯୋଗ 8 ଆଉ ବିଯୋଗ 3 ବେଲେ ଯୋଗ ବିଯୋଗ କାଣା ହେବା? ଯୋଗ ଆଉ ବିଯୋଗ ବିଯୋଗ କର୍ମା। ବେଲେ ବିଯୋଗ କରୁ ବଡ଼ ସଂଖ୍ୟାନୁ ସାନଟାକେ, ବେଲେ ବିଯୋଗ କଲେ କେତେ ଆସ୍ବା? ଆମର୍ 8ରୁ ବିଯୋଗ 3 କର୍ମା ବେଲେ କେତେ? 5। ଯେତେବେଲେ 5 ଆସ୍ଲା, ତାରପରେ ଟିକେ ଧ୍ୟାନ ଦେବାର ଅଛେ, ବଡ଼ ସଂଖ୍ୟା କିଏ? 8 ଏ। 8ର ଆଗଦି ଯୋଗ ଚିହ୍ନ ଅଛେ, ବେଲେ ଯୋଗ ଚିହ୍ନ ବସେଇ ଦେମା, ୟା ଫିର୍ ନାଇଁ ବସାଲେ ବି ଚଲବା। ଆମର୍ ଉତ୍ତର ହେଲା ଯୋଗ 5। ଆମର 4 ନମ୍ବର ପ୍ରଶ୍ନ ହେଲା କାଣା? ବିଯୋଗ 4ରୁ ଯୋଗ 8 ବିଯୋଗ କରିବା। ବେଲେ ବିଯୋଗ 4ରୁ ବିଯୋଗ ଚିହ୍ନ ଦେଇଦେଲା, ଯୋଗ 8 ବିଯୋଗ କର୍ମା। ହେଲେ କାଣା କହିଥିଲି ମୁଇଁ? ଯେତେବେଲେ ଯୁଡ଼େ ଚିହ୍ନ ପାଖେ ଥିଲେ ବନ୍ଧନୀ ଦେସୁଁ, ତାରପରେ ଦୁହି ଚିହ୍ନନୁ କେନ୍ତା କର୍ମା? ବିଯୋଗ ଯୋଗ କାଣା ହେବା? ବିଯୋଗ ଯୋଗ ବିଯୋଗ ହେସି, ଲେକିନ୍ ଆମେ ଇନ ଚିହ୍ନ ଖାଲି ବଦଲାମା। ବେଲେ ବିଯୋଗ 4, ବିଯୋଗ ଚିହ୍ନ ବସେଇଦେଲା, 8। ଏଛେନ୍ ଆମକେ ବିଯୋଗ ବିଯୋଗ କାଣା କରବାର ଅଛେ? ବିଯୋଗ ବିଯୋଗ ଯୋଗ। ବେଲେ 8 4 12 ଲେଖିଦେମା। ତାରପରେ ବଡ଼ ସଂଖ୍ୟାର ଆଗଦି ଯେନ୍ ଚିହ୍ନ, ବଡ଼ ସଂଖ୍ୟାର ଆଗଦି ବିଯୋଗ ଚିହ୍ନ, ବେଲେ ବିଯୋଗ ଚିହ୍ନ ବସେଇ ଦେମା। ବେଲେ ଆମର ଉତ୍ତର ହେଲା ବିଯୋଗ 12। ତାରପରେ 5 ନମ୍ବର, ବିଯୋଗ 5ରୁ ବିଯୋଗ 4 ବିଯୋଗ କରିବା। ବେଲେ ବିଯୋଗ 5ରୁ ବିଯୋଗ 4 ବିଯୋଗ କର୍ମା। ବେଲେ ଦୁହି ଚିହ୍ନ ପାଖେ ପାଖେ ନାଇଁ ରହେ କହିକରି ବିଯୋଗ ଚିହ୍ନ ବନ୍ଧନୀ ଦେଇଦେଲି। ତାରପରେ ବିଯୋଗ ବିଯୋଗ କାଣା ହେସି? ବିଯୋଗ ବିଯୋଗ ଯୋଗ। ବେଲେ ଦୁହି ଚିହ୍ନ ପାଖେ ଅଛେ କହିକରି ଆମେ ଚିହ୍ନକେ ଖାଲି ବଦଲାମା। ବିଯୋଗ 5, ବିଯୋଗ ବିଯୋଗ ଯୋଗ ଚିହ୍ନ ହେଇଯିବା। ତାରପରେ ଏଛେନ୍ ବିଯୋଗ ଯୋଗ କାଣା ହେସି? ବିଯୋଗ ଯୋଗ ଆମର ବିଯୋଗ ହେସି। ବେଲେ ବିଯୋଗ କର୍ମା, 5ରୁ ବିଯୋଗ କର୍ମା 4କେ, ବେଲେ କେତେ ଆସ୍ବା ଆମର? ବିଯୋଗ 1 ହେବା। କାଁଜେ ବିଯୋଗ ଚିହ୍ନ କାଁଜେ ଦେଲି? ବଡ଼ ସଂଖ୍ୟାର ଆଗଦି ଯେନ୍ ଚିହ୍ନ ଥିବା, ସେ ଚିହ୍ନକେ ଲାଷ୍ଟକେ ଆମେ ବସାବାର୍ ଲାଗ୍ସି। ତ ଆମେ ଇନୁ ଉତ୍ତର ପାଇଲା ବିଯୋଗ 1। ବେଲେ ଏଟା ବୁଝି ଯାଇଥିବ ଯେ ବିଯୋଗ ଯୋଗ କେନ୍ତେ ହଉଛେ ଏଟା। ଯଦି ନାଇଁ ବୁଝଲ, ବେଲେ ଇଟା ଆଗରୁ ଗୁଟେ ଭିଡିଓଟେ ଛାଡ଼ିଛେଁ, ଯେନ୍ତେ କି ଯୋଗ ବିଯୋଗ କେନ୍ତେ ହେସି ସେଟା ଜାନି ପକାବ, ସେ ଭିଡିଓକେ ଦେଖି ପକାବ। ଏଛେନ୍ ଚାଲୁନ୍ ଯେ ଇ ବହିଥି ଚାରିଟା ଏନ୍ତେ ଟିକେ ବଡ଼ ବଡ଼ ପ୍ରଶ୍ନ ଦେଇଛେ, ଯେନ୍ଟା କି ଟିକେ ଆମକେ ଚର୍ଚ୍ଚା କରି ଲାଗ୍ବା ଯେ ଆମେ କରିପାରମା କି ନାଇଁ କରିପାରମୁ, ଇ ପୂର୍ଣ୍ଣ ସଂଖ୍ୟା ଥି କାଣା ହେସି, କାଣା ନାଇଁ। ତ ଚାଲୁନ୍, ସେ ପ୍ରଶ୍ନ ମାନକେ ଭଲସେ ମୁଇଁ ଲେଖି ଦଉଛେଁ। ବେଲେ ଇନ ଗୁଟେ ପ୍ରଶ୍ନଟେ ଦେଇଛେ, ଯେନ୍ଟା କହିଛେ କାଣା, ଗୋଟିଏ ପୂର୍ଣ୍ଣ ସଂଖ୍ୟାରେ ତାର ଅପେକ୍ଷା ବଡ଼ ହୋଇଥିବା ପୂର୍ଣ୍ଣ ସଂଖ୍ୟାଟି ବିଯୋଗ କରିପାରିବା କି? ବେଲେ ଗୁଟେ ପୂର୍ଣ୍ଣ ସଂଖ୍ୟାନୁ ତାରନୁ ବଡ଼ ପୂର୍ଣ୍ଣ ସଂଖ୍ୟା ସାଙ୍ଗେ ଆମେ ବିଯୋଗ କରିପାରମା କେଁ? ବେଲେ ଆମେ କରିପାରମା ସିଓର। ବେଲେ କେନ୍ତେ? ଗୁଟେ ପୂର୍ଣ୍ଣ ସଂଖ୍ୟା ଯେନ୍ତା ଧରିନିଅ ବିଯୋଗ 3, ବେଲେ ବିଯୋଗ 3ନୁ ତାନୁ ବଡ଼ ସଂଖ୍ୟାଟେ, ବେଲେ ମୁଇଁ ଲେଖି ଦଉଛେଁ ଯୋଗ 8, ଗୁଟେ ବଡ଼ ସଂଖ୍ୟା, ଧନାତ୍ମକ ସଂଖ୍ୟା, ଏଟା ଗୁଟେ ଋଣାତ୍ମକ ସଂଖ୍ୟା, ବେଲେ ବିଯୋଗ କର୍ମା। ବେଲେ ଯେତେବେଲେ ବିଯୋଗ କର୍ମା, ଆମକେ ସବୁନୁ ଧ୍ୟାନ ଦେବାର ଅଛେ କାଣା ଯେ ଯୋଗ ବିଯୋଗ ପାଖେ ନାଇଁ ରହେ, ହେଥିଲାଗି ଆମେ କାଁ କରିଛେଁ, ବନ୍ଧନୀ ଦେଇ ଦେଇଛେଁ। ବେଲେ ପହଲା ଚିହ୍ନା ବଦଲାବାର ଅଛେ, ଯୋଗ ବିଯୋଗ ଚିହ୍ନା ଅଛେ ପାଖେ ପାଖେ, ବେଲେ କାଁ କରବାର ଅଛେ? ଯୋଗ ବିଯୋଗ କାଣା ହେସି? ଯୋଗ ବିଯୋଗ ବିଯୋଗ ହେସି। ବେଲେ ଆମକେ ଇନ ଖାଲି ବିଯୋଗ ଚିହ୍ନାକେ ଦେବାର ଅଛେ। ବେଲେ ବିଯୋଗ 3, ବିଯୋଗ ଯୋଗ ବିଯୋଗ ଚିହ୍ନା। ତାରପରେ ବିଯୋଗ ବିଯୋଗ କାଣା ହେସି? ବିଯୋଗ ବିଯୋଗ ଆମର ଯୋଗ ହେସି। ବେଲେ ଏନୁ ଯୋଗ କରିଦେମା, 8 3 11। ଏଛେନ୍ ସବୁନୁ ବଡ଼ କଥା ଯେ ବଡ଼ ସଂଖ୍ୟାର ଆଗଦି ଯେନ୍ ଚିହ୍ନା ସେ ଚିହ୍ନା ଦେମା। ବେଲେ ବଡ଼ ସଂଖ୍ୟା 8, 8ର ଆଗଦି ବିଯୋଗ ଚିହ୍ନା, ବେଲେ ବିଯୋଗ ଚିହ୍ନା ବସେଇ ଦେମା। ବେଲେ ଆମର ଉତ୍ତର ହେଲା ବିଯୋଗ 11। ତ ଇ ପ୍ରକାର, ତାର ମାନେ କି ଇଟା ସିଓର ହେବା, ଗୁଟେ ପୂର୍ଣ୍ଣ ସଂଖ୍ୟାନୁ ଆଉ ଗୁଟେ ପୂର୍ଣ୍ଣ ସଂଖ୍ୟା, ତାନୁ ବଡ଼ ପୂର୍ଣ୍ଣ ସଂଖ୍ୟା ସାଙ୍ଗେ ଆମେ ବିଯୋଗ କରିପାରମା। ଇଟା ହେଲା ଆମର 2 ନମ୍ବର ପ୍ରଶ୍ନ, ଯେନ୍ଟା କାଁ କହିଛେ, 0ରୁ ଯୋଗ 8 ବିଯୋଗ କରିପାରିବା କି? ଯଦି କରିପାରମା, ବେଲେ ଉତ୍ତର କେତେ? ବେଲେ 0ରୁ କାଁ କରବାର ଅଛେ ଆମକେ? ଯୋଗ 8କେ ବିଯୋଗ କରବାର ଅଛେ। ବେଲେ ମଝାରେ ମୁଇଁ ବିଯୋଗ ଚିହ୍ନା ଦେଲି, ଦୁହି ଚିହ୍ନା ପାଖେ ପାଖେ ନାଇଁ ରହେ କହିକରି ବନ୍ଧନୀ ବି ଦେଇଦେଲି। ବେଲେ ଯେତେବେଲେ ଦୁହି ଚିହ୍ନା ପାଖେ ପାଖେ ନାଇଁ ରହେ, ବେଲେ ଇନ ଚିହ୍ନା ଗୁଟେ ରଖମା। ବେଲେ ବିଯୋଗ ଯୋଗ କେନ୍ ଚିହ୍ନା ଦେମା? ବିଯୋଗ ଯୋଗ କାଁ ହଉଛେ? ବିଯୋଗ ଯୋଗ ବିଯୋଗ ଚିହ୍ନା। ବେଲେ ବିଯୋଗ ଚିହ୍ନା ଖାଲି ଆନି ଆସୁ, 0 ବିଯୋଗ 8। ଏଛେନ୍ ଯେତେବେଲେ ବିଯୋଗ କର୍ମା, ବେଲେ କାଣା ହେବା? ଇନ ଖାଲି ବିଯୋଗ ଚିହ୍ନାଟେ ଅଛେ, ବେଲେ ବିଯୋଗ କର୍ମା। ବେଲେ ବିଯୋଗ ଆମେ ବଡ଼ନୁ ସାନ୍‌ଟା କରସୁଁ, ବେଲେ 8ନୁ ଆମେ ବିଯୋଗ କର୍ମା 0କେ, ବେଲେ କେତେ ହେବା? 8 ଆସ୍ବା। ତାରପରେ କାଣା ଧ୍ୟାନ ଦେବାର ଅଛେ? ବଡ଼ ସଂଖ୍ୟାର ଆଗଦି ଯେନ୍ ଚିହ୍ନା, ସେ ଚିହ୍ନା ଦେଇଦେମା। ବେଲେ 8ର ଆଗଦି ବିଯୋଗ ଚିହ୍ନା, ବେଲେ ବିଯୋଗ ଚିହ୍ନା ଦେଇଦେଲା। ଇଟା ହଉଛେ ଆମର ଉତ୍ତର। ତାର୍ ମାନେ କି ଆମେ ଶୂନ ସାଙ୍ଗେ କେନ୍ସି ସଂଖ୍ୟାକେ ଯୋଗ ବି କରିପାରମା, ବିଯୋଗ ବି କରିପାରମା, ଯେନ୍ଟା କି ଆମର୍ ପୂର୍ଣ୍ଣ ସଂଖ୍ୟା ପାର୍ଟ ଥି ସେଟା ସମ୍ଭବ ହେଇପାରୁଛେ। ତାରପରେ ଏଛେନ୍ ଯୋଉ ଆମର୍ 3 ନମ୍ବର ପ୍ରଶ୍ନକେ। ତ 3 ନମ୍ବର ପ୍ରଶ୍ନ ହେଲା ଏଇଟା, ଯୋଗ 8 ସହ ବିଯୋଗ 3 ଯୋଗ କରିବା ଯାହା, ଯୋଗ 8ରୁ କେଉଁ ସଂଖ୍ୟା ବିଯୋଗ କରିବା ତାହା। ତାର୍ ମାନେ କି ଯୋଗ 8 ସାଙ୍ଗେ ଆମେ ବିଯୋଗ 3କେ ଯୋଗ କର୍ମା ବେଲେ ଯେନ୍ଟା ପାଏମା, ଯୋଗ 8 ସାଙ୍ଗେ କେନ୍ ସଂଖ୍ୟାକେ ବିଯୋଗ କଲେ ସେଟା ମିଲବା। ମାନେ ଇନ ଲେଖିଦେମୁ ଭଲସେ, ଯୋଗ 8 ସାଙ୍ଗେ ବିଯୋଗ 3କେ ଯୋଗ କର୍ମା, ଯେନ୍ଟା ମିଲବା, ଯୋଗ 8 ସାଙ୍ଗେ କେନ୍ ସଂଖ୍ୟାକେ ଆମେ ବିଯୋଗ କର୍ମା ଯେ ସେ ଉତ୍ତରଟା ହିଁ ମିଲବା। ବେଲେ ଇଟା କରିଦଉ, ଇଟା ତ ଆମେ ପାଇନି, ବେଲେ ଇଟା କରି ପକଉଁ। ବେଲେ ଇନ କାଣା ହେଇଛେ? ଦୁଇ ଚିହ୍ନା ପାଖେ ପାଖେ ଅଛେ, ବେଲେ ଗୁଟେ ଚିହ୍ନା କର୍ମା, ଯୋଗ ବିଯୋଗ, ବିଯୋଗ ଚିହ୍ନା ଦେମା। କେନ୍ ଚିହ୍ନା ଦେମା? ବିଯୋଗ ଚିହ୍ନା। କେନ୍ତେ ସୋର୍ ରଖମା? ଆଦେ ଯୋଗ ବିଯୋଗ, ବିଯୋଗ କରସୁଁ, ଲେକିନ୍ ଚିହ୍ନା ଯଦି ପାଖେ ପାଖେ ଥିବା, ବେଲେ ଗୁଟେ ଚିହ୍ନା ଦେଇଦେମା। ବେଲେ ଦେଇଦେଲା। ତାରପରେ ଏଇ ଦୁଇଟା ଲେଖି ଦଉଛେ ଏନ୍ତେ। ଇନୁ ତାରପରେ ଯୋଗ ବିଯୋଗ କାଣା ହେସି? ବିଯୋଗ, ବଡ଼ ନୁ ସାନ ବିଯୋଗ କରିଦେମା। ବେଲେ 8 ନୁ 3କେ ବିଯୋଗ କର୍ମା, ବେଲେ କେତେ ମିଲବା ଆମକେ? 5। ବଡ଼ ସଂଖ୍ୟାର ଆଗଦି ଯେନ୍ ଚିହ୍ନା ଅଛେ, ସେ ଚିହ୍ନା ଦେମା, ବେଲେ 8ର ଆଗଦି ଯୋଗ ଚିହ୍ନା, ବେଲେ ଯୋଗ ଚିହ୍ନା ଦେଇଦେମା। ଏଇଦି ଇଟା ଉତରେଇ ଦେଲି। ତାରପରେ ଏଛେନ୍ ଧ୍ୟାନ ଦିଅ ଯେ ଆମେ ଇ ସାଇଡ୍ ଆମର୍ ଯୋଗ 8 ସାଙ୍ଗେ ବିଯୋଗ 3କେ ଯୋଗ କଲା ବେଲେ କେତେ ମିଲଲା? 5 ୟା ଫିର୍ ଯୋଗ 5 ମିଲଲା। ହେନ୍ତେ ହି ଆମେ ଯୋଗ 8 ସାଙ୍ଗେ କାହାକେ ବିଯୋଗ କରମି ଯେ ମତେ କେତେ ମିଲବା? 5 ମିଲବା। ବେଲେ ଯୋଗ 5 ସାଙ୍ଗେ ମୁଇଁ କାହାକେ ବିଯୋଗ କରମି? ଯୋଗ 3କେ। କାଁଜେ ଯେତେବେଲେ ଆମେ ଯୋଗ 8, ଯୋଗ ଆଉ ବିଯୋଗ ଯଦି ପାଖେ ପାଖେ ଥିଲେ ବିଯୋଗ ଚିହ୍ନା ଦେମା। କେନ୍ତେ ଜାନଲା? ଆଦେ ଯୋଗ ବିଯୋଗ, ବିଯୋଗ ହେସି। ବେଲେ ଆମେ ଚିହ୍ନା ଯଦି ପାଖେ ପାଖେ ଥିବା, ଚିହ୍ନାକେ ଖାଲି ବଦଲେଇ ଦେମା। ଏଛେନ୍ ଯୋଗ ଆଉ ବିଯୋଗ କାଣା ହେବା? ବିଯୋଗ। ବେଲେ 8 ନୁ 3 ଗଲେ 5, ବଡ଼ ସଂଖ୍ୟାର ଆଗଦି ଯୋଗ ଚିହ୍ନା, ଯୋଗ ଚିହ୍ନା ଦେଇଦେଲା। ତ ଆମେ ଇନୁ ଉତ୍ତର କେତେ ପାଇଲା? ଉତ୍ତର ହେଲା ଆମର୍ ଯୋଗ 3। ଇ 4 ନମ୍ବର ପ୍ରଶ୍ନଟା ବି ସେଇ ସେମ୍। କାଣା କହିଛେ? ବିଯୋଗ 3ରୁ ବିଯୋଗ 4କୁ ବିଯୋଗ କରିବା ଯାହା, ବିଯୋଗ 3 ସହ କେତେ ଯୋଗ କରିବା ତାହା। ତାର ମାନେ କି ଯଦି ଆମେ ବିଯୋଗ 3 ସାଙ୍ଗେ ବିଯୋଗ 4କେ ବିଯୋଗ କର୍ମା, ଯେନ୍ ଉତ୍ତର ଆସ୍ବା, ସେ ଉତ୍ତରଟା ବିଯୋଗ 3 ସାଙ୍ଗେ କାହାକେ ଯୋଗ କର୍ମା ଯେ ସେଇଟା ମିଲବା, ଇଟା କହିଛେ। ବେଲେ ପହଲା କଥା, ବିଯୋଗ ବିଯୋଗ ଚିହ୍ନା ପାଖେ ନାଇଁ ରହତ୍ କହିକରି ମୁଇଁ କାଣା କଲି? ବନ୍ଧନୀ ଦେଇଦେଲି। ବେଲେ ଇ ସାଇଡ୍ରଟାକେ ଆମେ କରି ପକଉଁ ପହଲା। ବେଲେ ଇନ କେତେ ଅଛେ? ବିଯୋଗ 3। ବିଯୋଗ ବିଯୋଗ ପାଖେ ଅଛେ ଚିହ୍ନା, ବେଲେ ଗୁଟେ ଚିହ୍ନା ଦେମା। ବେଲେ ଗୁଟେ ଚିହ୍ନା କେନ୍ଟା ଆସ୍ବା କେନ୍ତେ ଜାନ୍ମା? ବିଯୋଗ ବିଯୋଗ ଯୋଗ ହେସି। ବେଲେ ଇନ ଆମେ ଯୋଗ ଚିହ୍ନାକେ ଆନି ଆସୁଁ। ଆନି ଆଲି ଆର୍ ଲେଖିଦେଲି। ତାରପରେ ଏଇ ଦୁଇଟା ଉତରେଇ ଦଉଛେ। ତାରପରେ କାଣା ହେବାର ଅଛେ? ବିଯୋଗ 3 ଯୋଗ 4 କେତେ ହେବା? ବେଲେ ବିଯୋଗ ଯୋଗ କାଣା ହେସି? ବିଯୋଗ ଯୋଗ ବିଯୋଗ ହେସି। ବେଲେ ବିଯୋଗ କର୍ମା, ବଡ଼ ନୁ ସାନ। ବେଲେ 4 ନୁ ଆମେ 3କେ ବିଯୋଗ କଲେ କେତେ? 1। 1 ଲେଖି ସାରଲା ପରେ ଏଛେନ୍ ବଡ଼ ସଂଖ୍ୟାକେ ଦେଖମା, ବଡ଼ ସଂଖ୍ୟା ହେଲା ଆମର୍ ଯୋଗ 4। ତାର ମାନେ କି ବଡ଼ ସଂଖ୍ୟାର ଆଗଦି ଯୋଗ ଲାଗିଛେ, ବେଲେ ଯୋଗ ଚିହ୍ନା ଦେଇଦେମା। ତାରପରେ ଇଦି ବି ହେତେ ଆସବାର କଥା, ଇଦି ଯେତେ ଆସଲା, ଯେନ୍ଟା କି କାଁ କହିଥିଲା, ବିଯୋଗ 3 ସାଙ୍ଗେ ଆମେ କାହାକେ ଯୋଗ କର୍ମା ଯେ ଯୋଗ 1 ମିଲବା। ବେଲେ ବିଯୋଗ 3 ସାଙ୍ଗେ ଆମେ କାହାକେ ଯୋଗ କର୍ମା? ବେଲେ ବିଯୋଗ 3 ନୁ ଆମକେ କାଁ କରବାର ଅଛି? ଆଗଦି ଯିବାର ଅଛି। ବେଲେ କେନ୍ ସଂଖ୍ୟାକେ ଯୋଗ କର୍ମା? ବେଲେ ଆମେ ଯୋଗ କର୍ମା ଯୋଗ 4କେ। କାଁ କର୍ମା? ଯୋଗ 4କେ। ବେଲେ ଆମକେ କେତେ ମିଲବା? ଯୋଗ 1 ମିଲବା। କେନ୍ତେ ଜାନଲି? ଦେଖିବୁ ପହଲା ଯୋଗକେ, ଯୋଗ ଯୋଗ କେନ୍ ଚିହ୍ନା ହେସି? ଯୋଗ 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 ଚିହ୍ନା। ଲେଖିଦେଲି ଯୋଗ 4। ଏଛେନ୍ ବିଯୋଗ ଯୋଗ ବିଯୋଗ କର୍ମା, ବେଲେ ବଡ଼ ସଂଖ୍ୟା କେନ୍ଟା? 4। 4 ନୁ ବିଯୋଗ କର୍ମା 3କେ, ବେଲେ 4 ନୁ ବିଯୋଗ କଲେ 3କେ କେତେ ହେବା? 1। ବଡ଼ ସଂଖ୍ୟା କିଏ? 4। 4 ଆଗଦି କେତେ ଅଛେ? ଯୋଗ ଅଛେ, ବେଲେ ଯୋଗ ଚିହ୍ନା ଦେଇଦେମା। ଏଟା ତ ଉତ୍ତର ମିଲିଗଲା। ୟା ଫିର୍ କାଁ କର୍ମା ଆମେ? ଦେଖ, ଇନୁ ଭଲସେ ଇ ଜାଗାରେ କାଣା ଥିଲା? ଯୋଗ 1 ଦରକାର ଥିଲା ଆମକେ। କେନ୍ତେ କରିକିନା ବିଯୋଗ 3 ସାଙ୍ଗେ କାହାକେ ଯୋଗ କର୍ମା ଯେ ଆମର୍ ଯୋଗ 1 ଆସ୍ବା? ବେଲେ ଗୁଟେ କାମ କରବାର୍ ଯେ ସମାନର ଆଗଦି ଇଟାକେ ଇଦି ଡେଗେଇ ଦେମା, ଇଟାକେ କାଁ କର୍ମା, ଇଦି ଡେଗେଇ ଦେମା। ବେଲେ ଯୋଗ 1, ଇ ଅଛେ ବିଯୋଗ, ବେଲେ ବିଯୋଗଟା ଇଦି ଆସ୍ଲେ ଯୋଗ ହେଇଯିବା, ଯୋଗ 3। ଏଦି ରହେଲା ଇଟା। ବେଲେ ଯୋଗ ସଂଖ୍ୟା ସାଙ୍ଗେ ଯୋଗ ସଂଖ୍ୟାକେ କଲେ କେତେ ହେବା? 1 ଯୋଗ 3 ସମାନ 4। ତାର୍ ମାନେ କି ଆମର୍ ଉତ୍ତର ହେଲା ଇଦିର୍ 4। ଏନ୍ତେ କରସୁଁ। ଇ ସମାନର ଆଗଦି ଇଟା ଯେନ୍ ଡେଗାଲି, ଇଟା ତମେ ବୁଝି ନାଇଁ ପାଇଥିବ, ଭଲସେ ବୁଝି ପକ। ଯେତେବେଲେ ଆମେ ଗୁଟେ ସଂଖ୍ୟାକେ ସମାନର ଇଦି ଡେଗାସୁଁ, ସେ ଟାଇମରେ କାଁ ହେସି, ତାର୍ ଆଗଦି ଯେନ୍ ଚିହ୍ନା ଥିବା, ସେ ଚିହ୍ନାଟା ବଦଲି ଯାଏସି। ଯଦି ମୁଇଁ ଯୋଗ 1କେ ଇଦି ଡେଗେଇ ଦେଇଥିଲି, ବେଲେ ଯୋଗ 1ଟା କାଁ ହେଇଥିଲା? ବିଯୋଗ 1 ହେଇଯାଇଥିଲା। ହେନ୍ତେ ମତେ ଦରକାର ଥିଲା ଇତାର ଉତ୍ତର, ବେଲେ ଇଟାକେ ଗୁଟେ ସାଇଡ୍ ରଖିଦେଲି, ଆଉ ଯୋଗ ଆମର କେତେ, ବିଯୋଗ 3କେ ଆର ସାଇଡ୍ ଡେଗେଇ ଦେଲି, ବେଲେ ଆର ସାଇଡ୍ ଡେଗାଲା ବେଲେ କେତେ ହେଲା? ଯୋଗ 3, ଯେନ୍ଟା କି ଆମର ଉତ୍ତର ବାହାରିଥିଲା 4, ଯେନ ଆମେ ଇନ ଭରିଥିଲି କେତେ, ଯୋଗ 4 ଉତ୍ତର ଦେଇ ଦେଇଥିଲି। କେନ୍ତେ ବାହାର କର୍ମା ବୁଝଲେ ତ? ଏନ୍ତେ ଉତ୍ତର ବାହାର କରିପାରମା। ତ ଇ ପାଠର ପହଲା ଭାଗଟା ସରିଗଲା। ଇତାର ପରେ ଆମେ ଅଭ୍ୟାସ କାର୍ଯ୍ୟ ଉପରେ ଡିସ୍କସନ୍ କର୍ମା, ତାର୍ ମାନେ କି ଚର୍ଚ୍ଚା କର୍ମା। ତ କେତେଟା ଭଲ୍ ଭଲ୍ ପ୍ରଶ୍ନ ମାନକେ ନେଇକିରି ମୁଇଁ ସେଟା ମାନକେ ଉତ୍ତର ବାହାର କରବି, ଆର୍ ସେଟା ମାନକେ ଆପଣମାନେ ଦେଖବେ କେନ୍ତେ ମୁଇଁ ବାହାର କରୁଛେଁ। ଯଦି ଇ ଗଣିତଟା ଭଲସେ ବୁଝବାର ଅଛେ ପୂର୍ଣ୍ଣ ସଂଖ୍ୟା, ତାର୍ ମାନେ କି ଆପଣମାନେ ସେ ଅଭ୍ୟାସ କାର୍ଯ୍ୟଟା କରି ପକଉନ୍, ଆପଣଙ୍କର ଉତ୍ତର ଆଉ ମୋର୍ ଉତ୍ତରଟା ମ୍ୟାଚ୍ କର୍ମା। ଯଦି ଠିକ୍ ଅଛେ ବେଲେ ଠିକ୍ ଅଛେ, ଯଦି ଯେନ୍ଟା ନାଇଁ ଜାଣିଥିବେ ସେ ପ୍ରଶ୍ନର ଉତ୍ତର ମାନେ ଇନୁ ପାଇପାରବେ। ତ ନେକ୍ସଟ ଭିଡ଼ିଓରେ ଆମେ ଭେଟ୍ ପଡ଼ମା। ତ ଇ ଭିଡ଼ିଓ ଯଦି ଭଲ୍ ଲାଗଲା ୟା ଫିର୍ ବୁଝି ପାରଲେ ବେଲେ ଲାଇକ୍ଟେ କରିଦେବେ। ଯଦି ବୁଝି ନାଇଁ ପାରଲେ ବେଲେ କମେଣ୍ଟ କରବେ, ୟା ଫିର୍ ମୁଇଁ ତଲେ ଲିଙ୍କ ମାନେ ଦେଇ ଦେଇଛେଁ, ଗୁଟେ ଟେଲିଗ୍ରାମ ଗ୍ରୁପ୍ ବି ଖୋଲି ଦେଇଛେଁ, ଯେନ୍ତେ କି ଆମେ ଡିସ୍କସନ୍ କରିପାରମା। ଆପଣମାନକେ ଯଦି କେନ୍ ପ୍ରଶ୍ନ ବି କଷ୍ଟ ଲାଗୁଛେ, ସେ ପ୍ରଶ୍ନ ମତେ ସେଣ୍ଡ ବି କରିପାରବେ, ୟା ଫିର୍ ଫେସବୁକ୍ର ବି ଲିଙ୍କ ଦେଇ ଦେଇଛେଁ, ଯେନ୍ତେ କି ଆମେ ଫେସବୁକ୍ ଥି କଣ୍ଟାକ୍ଟ କରିପାରମା। ଆଉ ଗୁଟେ ଇନଷ୍ଟାଗ୍ରାମ ବି ଦେଇ ଦେଇଛେଁ, କେତେ ଲୋକ୍ ଇନଷ୍ଟାଗ୍ରାମ ବି ଚଲାସନ୍, ସେଥିର୍ଲାଗି ସେଟା ବି ଦିଆ ହେଇଛେ। ତ ଠିକ୍ ଅଛେ, ଧନ୍ୟବାଦ।